ସକାଲୁ ସକାଲୁ ମୁଇଁ ନେଇକରି ଯାଉଛେଁ ବନ୍ ଆରୁ ଜାମ୍। ଆଜି ଅଛେ ମୋର୍ ନାଇଟ୍ ସିଫ୍ଟ, ତ ଏବେ ମୁଇଁ ଯାଉଛେଁ ନାଇଟ୍ ସିଫ୍ଟ। ଆଉ ବେଙ୍ଗଲୋରର କଥା କାଣା କହେମି ଭାଇମାନେ, ବେଙ୍ଗଲୋରରେ ତ ସବୁ ଜାଗା ଟ୍ରାଫିକ ହିଁ ଟ୍ରାଫିକ। ତ ଏବେ ପଲେଇ ଆସିଲି ମୋର୍ ଡ୍ୟୁଟି ଜାଗାକେ। ଆଉ ଡ୍ୟୁଟିରେ ଯେନ୍ କାମ୍ ଅଛେ, କାମ୍ ବି ମୋର୍ ଷ୍ଟାର୍ଟ କରିଦେସି। ଆଉ ନାଇଟ୍ ସିଫ୍ଟ କରୁଛେଁ ମୁଇଁ ଏବେ। ତ ଚାଲ ଦେଖମା ଇ ଭିଡିଓରେ କାଣା କାଣା ହେବା। ତ ଭାଇମାନେ, ଯଦି ଏନ୍ତା କାମ୍ କରବାକେ ଚାହୁଁଛ ବେଙ୍ଗଲୋରରେ ସିକ୍ୟୁରିଟି କାମ୍ ବେଲେ ମତେ କଣ୍ଟାକ୍ଟ କରିପାର। ଆଉ ଦେଖିପାରୁଥିବେ ଗାଇସ୍, ଏବେ ମୋର୍ କାମ୍ ବି ଏବେ ଖତମ୍ କରିଦେମି ସବୁ କିଛି। ଇଟା ହିଁ କାମ୍ ଅଛେ, ଅଲଗା କାମ୍ ବି ଅଛେ। ଆଉ ଏବେ ଭାଇମାନେ ଦେଖ, ଏବେ ଚା ଟିକେ ପିଇବା, ଯେନ୍ ଥଣ୍ଡା ଲାଗୁଛେ ଯେ ଚା ନି ପିଇଲେ ତ ନି ହେଇପାରେ। ତ ଏବେ ଚା ବି ଟିକେ ପିଇଦେମା। ଏବେ ସକାଲୁ 6 ବଜେ ମୋର୍ ଛୁଟି ହେଇଯାସି, ତ ଏବେ ମୁଇଁ ଯାଉଛେ ବାଇକରେ। ତ ଚାଲୁନ୍ ଦେଖମା। ତ ମୁଇଁ ପଲେଇ ଆସି ଘରକେ, ଆଉ ଯେନ୍ ବନ୍ ଆଉ ଜାମ୍ ନେଇକରି ଯାଇଥିଲି, ସେଟାକେ ଲଗେଇକରି ମୁଇଁ ଖାଇଦେସି। ଯଦି ଭିଡିଓ ଭଲ୍ ଲାଗିଥିବା ବେଲେ ଗୋଟେ ଲାଇକ୍ କରିଦେବେ ଆଉ ଗୋଟେ ଫଲୋ କରିଦେବେ।